ଗୋଟେ ଆଡ଼େ। ନମସ୍କାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେ ତ ବହୁତ ବଢ଼ିଆରେ ଅଛୁଁ। ତ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ବ୍ଲଗ୍କେ। ତ ଆସୁନ୍, ଷ୍ଟାର୍ଟ କର୍ମା ଆଜିର୍ ବ୍ଲଗ୍। ତ ଆଜି ହଉଛେ ଦିୱାଲି, ହ୍ୟାପି ଦିୱାଲି। ତ ଆଜି ଆମେ ଘର୍ ନୁହେଁ ସଜାବାର୍ ତାଲି, ଆଉର୍ ଘର୍ ସଜାବାର୍ ଲାଗି କାଣା କାଣା ଘେନି ଯାଇଥିଲେ। ତ ଆସୁନ୍ ଦେଖମା କାଣା କାଣା ଆନିଛନ୍ ଯେ। ଫୁଲ୍ ଆନଲି, ଫୁଲ୍, ଡାଲ୍, ଦୀପ୍, ନଡ଼ିଆ, ଏଇଟା ଉଲାବାର୍ ଲାଗି ଆନଲି। ଚାଲ, ସଜେଇ ଦେମା ଜଲ୍ଦି ଜଲ୍ଦି। ଏଇଟା ଉଲାବାର୍ ଲାଗି ଆନଲି। ହଁ, ବଢ଼ିଆ ହେଇଛେ। ଭଲ ହେଇଛେ ନା? ହଁ। ହଁ, ସେ ଆର ଦୀପ୍ ଯେନ୍ କହିଥିଲି ଡିଜାଇନଟା ନା ଆନି, ଦେଖ। ହଁ, ଆର୍ ଛୋଟ ଛୋଟଟା ଆନବ କେତେଟା ବୋଲୁଥିଲି। ହଁ। ତ ଏଇଟାକେ ଉଲାମୁ ଆମେ ଇନ, ଏଇଟାକେ ଇନ ଉଲେଇ ଦେଲେ ହେଇଯିବା ନାଇଁ କେଁ? ଏମିତି ଗଠେଇ ଦେମୁ ଇନ। ହଁ। କାମ କଲେ ବି ଇନ ଛିଙ୍ଗଲ ଏଇଟା। ବାଟର ଘରେ ଏଇଟା ଯେନ୍ ଆନିଛ ଦେଇଦେମା। ଫୁଲ୍ ଫୁଲା ଦେଇଦେମୁ ବାଟର ଘରେ। ହଁ। ବାଟର ଘରେ ବେଶୀ ନା ଉଲୁ। ହଁ। ଏଠି ବାର କିଛି ନାଇଁ ନାଇଁ? ହଁ, ଥାଉ, ଚଲବା। ଏ ଆମତଲା ମାନେ ଯେନ୍ ଉଲାବାଟା ଆମର। ଏଇଟା ଏନ୍ତାଟା ଆନିଛେ। ନାଇଁ ଲଗ, ହେଠାନେ ଲଗ। ଇନେ ଲଗ। ଇନେ ନାଇଁ। ଘରେ ନାଇଁ ଲଗ। ହଁ, ଲଗାଲେ ବି ଚଲବା। ବାଟେ ଲଗେଇ ଦଉ। ହଁ। ଡବଲ ସାଇଡ୍ ଟେପ୍ ଲଗା ହେଇଯିବା। ହେଲା, ବଢ଼ିଆ। କାଁ ବୋଇଲ? ଫୁଲ୍ ରେଟ୍ କେନେ ଉଲାମା? ଏଇଟା ଇନେ ଉଲାମା। ହଁ, ହଁ। ଆମ ପତ୍ର ବି ଆପଣ ଦୁଇଟା ଏମିତି ଉଲେଇ ଦେବା, ନାଇଁ? ହଁ। ଘର ବାଟେ ଦେଇନାହାନ୍ତି କିଛି। ହିଟି ଯାଉଛି ଏଇଟା। ଆକ୍ଚୁଆଲି ଦେଖେ, ଏଇଟା ଭଲ୍ ସେ କିନି, ସେ କଣ୍ଟା ପିଟା ହେଇଥିଲେ ଭଲ୍ ହେଇଥିତା। ନାଇଁ, ନାଇଁ। ମୁଁ ଏଇଟା ପୁରା ଦେଇଦେଇଛି ଏମିତି। ହେଲା। ଗୋଟେ ମାପ ଦେଇଦେବେ, ହେଁ? ପୂଜା କର୍ମା। ଦୁଇ ମାପରୁ ଗୋଟେ ମାପ ଏଇଠି ଗୋଟେ ଏମିତି ଦେଇଦେଲେ ନା ହେଇଯାଏ। ତ ମୁଇଁ ଏଇଟା ସଜେଇ ସୁଜା ସାରିଲିନ, ଆରେ ଭକ୍ତି ଆରେ କାଁ କରୁଛନ୍, ଏଇଟା ପିଠା ପୁଠି ଛାନୁଛନ୍ କାସେ ମୁଇଁ ଦେଖୁଛେଁ। କାଁ କରୁଛ ହୋ? କାଣା ବନଉଛ? କାଣା ବନଉଛ? ମଣ୍ଡା ଛାନୁଛ? ମଣ୍ଡା ଛନା ହଉଛେ ଏଇଟା, ଭକ୍ତିର ଏଇଟା ମଣ୍ଡା ଛାନୁଛ। ଏତ୍କି ଛାନଲି ନା। ଆର୍ ଏଇଟା ଏତ୍କି। ବେଶୀ ନା କର, କିଏ ନା ଖାଉନ ତ ପଡ଼ିଯିବ। ତ ଏଇଟା ସରିଲା ପରେ ଆମେ ଏଇଟା ପୂଜା ପୂଜି କରମୁ ଫେର୍ ଯାଇକରି। ଫ୍ୟାନ୍ ଚଲେଇ ଦେନ ଟିକେ ଉପରୁ। ଲାଗି ଯାଉଛେ ଏଇଟା ତଲେ କରେଇ। କରେଇ ଲାଗି। ପୁଡ଼ିଲା ପୁଡ଼ିଲା ଲାଗି। ବେଶୀ ଗରମ ନାଇଁ କର, ଟିକେ ସ୍ଲୋ କର। ପୁରା ଲାଗିଛନ୍, ଅଧା ଘଣ୍ଟା ଘଣ୍ଟେ ହେଇଗଲାନ। ବୋଇଲେ କାଣା କାଣା ଏଇଟା ବନଉଛ? କାଣା କାଣା ଯେ ମୁଇଁ ବି ନାଇଁ ଜାନି। ଦୀପଟା ଏନେ ରଖ। ଏନେ ରଖ ନାଇଁ କେଁ? ବଢ଼ିଆ ହେବା। ବଢ଼ିଆ ହେଇଗଲା। ଇନୁ ନାଇଁ ଦେଇଦିଅ ଟିକେ ଟିକେ ଦୁଇ ସାଇଡ଼୍ରେ। ମତେ ପୁରା ଖାଲି ଲେଖାନ୍ ଲାଗୁଛେ ଏଥିରେ। ମହାପ୍ରଭୁ। ଆଜି ଆମେ ପୂଜା ଇନ କରିଦଉଛୁଁ। ମହାପ୍ରଭୁକେ ଇନ ତାର୍ ମାନେ ବସେଇକିରି ଇନ ପୂଜା କରିଦଉଛୁଁ। ନାହେଲେ ଆମେ ଭିତରେ ପୂଜା କରସୁଁ, ଭିତରେ ଇ ଜାଗାରେ। ତ ହେନ ଏତେ ସେଟା ନା ହୁଏ ବୋଲିକିରି ଆମେ ଇନ ପୂଜା କରୁଛୁଁ। ଭିତରେ ଫୁଲ୍ ଦବ। ଦୀପ୍ ମାନେ ଆଗ ଜାଲିକି ସବୁଆଡ଼େ ଦେଇ ଦେଇଥାନ୍ତି ବାହାର ସାଇଡ଼୍ରେ। ହଁ। ଆମେ ଯଦି କାଲି ଲୁଗା ବୁନ୍ଦି ବୋଲେ ଆମକୁ ମିଠା ଘେନବା ନା ପଡ଼ି। ହଁ କି ନି କହ? ହଁ ତ। ପୂଜା କରବା ଲାଗି ଆମଡାଲ ବି ଆମେ କାହିଁ ନା ପାଇଲୁ। ହେନ୍ତି ଆମଡାଲ ଘେନୁଆ ମିଲସି 10 ଟଙ୍କା, 20 ଟଙ୍କା ଲେଖାନ୍ ଗୁଟେ ଗୁଟେ ଆମଡାଲକେ। କିନ୍ତୁ ଆଜି ଏତେ ଭିଡ଼ ଯେ ଆମଡାଲ ବି ନା ମିଲଲା। ମୁଇଁ ଯିବାର ମତେ ଲେଟ୍ ହେଇଗଲା ଟିକେ ଆକ୍ଚୁଆଲି। ତ ମୁଇଁ ବଡ଼ପୁରୀ ଯାଇଥିଲେ ମିଲିତେ ଆମକୁ ସାମାନ ମାନେ, ବାକି ଲେଟ୍ ହେଇଯିବାର ଲାଗି ନାଇଁ ମିଲଲା। ଦେଇଦିଅ ସବୁ। ଆଗ ଜାଲି ଦିଅ ନା ଇଏ ସବୁ। ହଁ, ଜାଲି। ଇନେ ଥାଳିରେ ରଖିକିରି ଜାଲି ଦେମି ବୋଲୁଛେଁ। କେନେ ଆଗ ବାଟାଟେ ଦେଇଦେମା। ଦେଖିକିରି ତେଲ୍। ଗୋଟେ ବାଲ୍ ବଡ଼େ ପଡ଼ିଗଲା କାଁ ହୋ ପୁରା? ନାଇଁ, ନାଇଁ। ଦେଖ। ସାଙ୍ଗେ ସାଙ୍ଗେ ଝାଡ଼ି ଦେଲି। ଦେଖ ତ କେନ୍ତା ହେଲା କି? ନାଇଁ। ଦେଖିକି ତମେ ଜିନିଷ୍ କେ ଦେଖ ବୋଲେ ସିନା ଯେ ତମେ। ନାଇଁ ଜାନି, ଆଗକେ ପଲେଇ ଆସଲା। ଆଉ କେଡ଼େ ବିପଦରେ, ଯଦି କାଣା ହେଇଯାଇଥିବା ବୋଲେ କେନ୍ତା ହେଇଯାଇଥିବା ପୁରା। କିଛି ନାଇଁ ହୁଏ। କିଛି ନାଇଁ ହୁଏ, କାଣା। ହଁ ପରା। ରନ୍ଧା ଗୋଟେ ଦେଇଦେ। ଦେଖିକିରି ସବୁ। ତେଲ୍ ତୁଲି ଅଛେ ପୁରା। ବୁଡ଼ି ଯାଉଛେ। ତମେ ତ ହେନ୍ତା ସେ ଇଗୁଡ଼ା ଦିଅ ବୋଇଲ, ଇଟା ଦୀପ୍। ମୁଇଁ ହେଟା ଦେଲେ ଭଲ୍। ଭଲ୍ ହେବା ବୋଲିକିରି ହେଥିର୍ଲାଗି ଦିଅ ବୋଇଲି, ନାଇଁ ତ ନାଇଁ। ଦୀପାବଲି ଏଇଟା। ବାଟେ ଗୁଟେ ଗୁଟେ ଦେମା। ଆଗକୁ ବାହାର ସାଇଡ୍ ଜନ୍ତେଇକି ପଲେଇ ଆସ। ଚାରି ପାଞ୍ଚଟା ବାହାର ସବୁ ବତି ଗୁଡ଼ା ଢଲି ଯାଉଛି। ପୋକ୍ ହଉଛନ୍ ବାହାରେ ବହୁତ ବାକି। ଅନ୍ଦର। ଆଗ ଟାଠିଟା ତୁଇ। ଆଗ ହାଡୁ ଗୁଟେ ଗୁଟେ ଦେଇ, କପଡ଼ାକେ ଦେଖିକିରି ହାଡୁ ସୁନ୍ଦର। ହେତରାକେ ନାଇଁ ଦିଅ ବେଶୀ। ନାଇଁ। ଦେଇ ଦो, କାଢ଼ିରେ। ହେଲା ନାଇଁ? ଆର୍ ଦେବା ହଲ୍ କେନ ବାଟେ? ନାଇଁ। ନାଇଁ। ଚଢ଼େଇ ମାନେ କେନ୍ତା, ଇମାନେ ବି ଦିୱାଲୀ ମନଉଛନ୍ ଆଜି। ଦିୱାଲୀ ଭକ୍ତିରେ ପୂଜା କରବେ, ସବୁ ଭକ୍ତିରେ କରୁଛନ୍। ମୁଇଁ ଖାଲି ସଙ୍ଗେ ସଙ୍ଗେ ଅଛେଁ। ତ ଆଗ ଦୀପ ନାଇଁ ଜଲ କେ? ଦିୱାଲୀ ଗୁଟେ ଖୁସିର ତିହାର ଆଏ, ଆର୍ ଆମେ ବାହାରେ ରହୁଛୁଁ, ଆମେ ଯେନ୍ତି ଜାନିଛୁଁ, ଆମର୍ ହିସାବରେ କରୁଛୁଁ। ଆମେ ତ ଏନ୍ତି ଆଗରୁ ପୂଜା ପାଠ କିଛି ଏନ୍ତା ନାଇଁ କରି, ତ ଯେତେ ଜଣା ଅଛି, ଯେନ୍ତା ହିସାବରେ କରବାର୍ କଥା, ଆମେ ଏନ୍ତି ପୂଜାଟେ କରୁଛୁଁ। ହଁ, ବୋଇଲେ ଭକ୍ତିରେ ତମେ ପହିଲା ପୂଜା କର। ତ ଏମାନେ ପହିଲା ପୂଜା କଲେ, ତ ଆମେ ଯେନ୍ତି ଜାନଲୁ ସେନ୍ତି ପୂଜା ପୂଜି କଲୁ, ଏଇଟା ସବୁ ରଖିଦେମା। ଚଲୋ, ଚଲୋ। ୟାନି ଇନ ଘରେ ପୂଜା କରିସାରଲୁ ଆର୍ ଯାଉଛୁ ଆମେ ଷ୍ଟୁଡିଓରେ ବି ପୂଜା କରମୁ ଟିକେ। ଷ୍ଟୁଡିଓରେ ବି ମହାପ୍ରଭୁ ଅଛନ୍ ବୋଇଲେ ହେନେ ବି ପୂଜା କରିକି ପଲେଇ ଆସୁ। ଷ୍ଟୁଡିଓକେ ଆସିଗଲୁନ ଆର୍ ଆମେ ଏଇଟା ପୂଜା ପୂଜି କରମୁ। ମହାପ୍ରଭୁକେ ମୁଇଁ ଆଜି ଇନ ସଜେଇ ସୁଜା ଦେଇଛେଁ ଏନ୍ତି। ତ ଆମେ ବେଶୀ କିଛି ନାଇଁ କରି, ଇନ ପୂଜା ପୂଜି କରମୁ। ବୋଇଲେ ତମେ ପୂଜା କରିଦେବ କାଁ ଟିକେ? ନାଇଁ, ତୁମେ କର। ଏପଟେ ରଖିଦିଅ। ଆମର୍ ମଙ୍ଗା ସାଲ୍‌କେ ପୂଜା କରସୁଁ, ଆଜି ବି ଆମର୍ ଲାଗି ଏଇଟା ଭଗବାନ ଆଏ, ଏଇଟା ସେଇଟା, ତ ଆମେ ଏଇନେ ପୂଜାଟେ କଲି। ଚାଉଲ୍ ଦେଇଦେମି। ତ ଆମେ ଷ୍ଟୁଡିଓରେ ପୂଜା କରି ସାଇଲୁନ ଆର୍ ଏବେକା ଆମେ ଘରକେ ଯାଉଛୁଁ ଉପରକେ। ଆର୍ ତୁମେ କାଣା କହେବ? କାଣା କହେମା, ସମସ୍ତଙ୍କୁ ହ୍ୟାପି ଦିୱାଲୀ, ମାନେ ଦୀପାବଲିର ବହୁତ ବହୁତ ଅଭିନନ୍ଦନ। ଆର୍ ଆମେ ଆଶା କରୁଛୁଁ ସବକର୍ ଲାଇଫରେ ମାନେ ଖୁସି ଆସୁ ସମସ୍ତେ, ସବକର୍ ଲାଇଫ ବ୍ରାଇଟ୍ ହଉ, ଲାଇଟନେସ୍ ହଉ। ତ ଆଜି ଏତ୍କିରେ ରଖୁଛେ ଭିଡିଓକେ। ଆଉ ଯେନ୍ ମାନେ ବି ଆମର ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ କରିଦଉନ୍, ଚ୍ୟାନେଲକେ ସେୟାର, ଲାଇକ୍ କରବାର ବିଲକୁଲ ବି ନାଇଁ ଭୁଲବେ। ତ ଆଜି ଏତ୍କିରେ ରଖୁଛେ, ଫେର୍ ମିଲମା ନେକ୍ସଟ ଭିଡିଓରେ। Okay, bye. ଆକାଶ ଛତା ଯାଉଛେ। ଲୋକ୍ ବହୁତ ଫଟୋଗ୍ରାଫ ଉଠଉଛନ୍, ବ୍ୟାନ୍ ଅଛେ, ଫିର୍ ବି ଲୋକ୍ ନାଇଁ ମାନବାର୍ କେ ଆକ୍ଚୁଆଲି।